ଦୁନିଆ ମେ ହାଜି, ଯା, ତତେ ମୁଇଁ ଭଲ୍ ନାଇଁ ପାଇବାର୍, ଯା, ଆଜି ଠାନୁ ବ୍ରେକଅପ୍। ଯେନ୍ ଟୁକେଲ୍ ତତେ ପଟେଇଛେ ରେ। କାଁ କରବୁ, କାଁ କରବୁ ତୁଇ? ଯେନ୍ ଟୁକେଲ୍ ମତେ ପଟେଇଛେ, କାଁ କରବୁ? ତାର୍ ଭାଇକେ ମୁଇଁ ପଟାମି। ଓହୋ, ହେନ୍ତା ଏ, ମୋର୍ ଶଲାକେ ପଟାବ ବୋଲ, ଠିକ୍ ଅଛେ। ତୋର୍ ଶଲାକେ ଜାନିଥା ରେ। ମୁଇଁ ସବୁ ଜାନି ସାନିନ ରେ ବେସରମିଆ ମାହାଜି। କାଁ ହେଲା ଯେ ମତେ ଦେଖି ହସୁଛୁ, ମୋର୍ ବିନା ନାଇଁ ରହିପାରି କାଏଁ ଯେ କାନ୍ଦୁଛୁ? ନାଇଁ କାନ୍ଦମି ଆର୍ କାଁ କରମି, ରାତି ଦିନ ତମର ୟାଦ୍ ଆସୁଛେ ଆଉ। ଏ ମାହାଜି, ତୋର୍ କୁଟି ଷ୍ଟାଣ୍ଡ ଉଠା ରେ। ନା ଗୋ ସୁନ୍ଦରୀ, ତମକେ ମୋର୍ ସାଙ୍ଗେ ଲଭ୍ ହେଲା କି ନି? ଓହୋ, ନାଇଁ ଭାବେ ବୋଲ ଯେ ତୁମର୍ ଲଭର୍ ଅଛେ କେଁ? ତୁମର୍ ଲଭର୍ ଅଛେ ବୋଲେ ତାହାକେ ଛାଡ଼ି ଦିଅ, ହେଲା। ମୋର୍ ଲଭର୍‌କେ କେଭେ ନାଇଁ ଛାଡ଼େ ରେ। ନାଇଁ ଛାଡ଼େ ବୋଲିକରି ଆରୁ ନାଇଁ କହନ, ତମର୍ ଲଭର୍‌କେ ବାଧ୍ୟ ଛାଡ଼ବ ଆରୁ ମୋର୍ ସାଙ୍ଗେ ସେଟିଂ ହେବ। ତୋର୍ ସାଙ୍ଗେ ମୁଇଁ ନାଇଁ ହୁଏ ସେଟିଂ। ଚଠା କୁକୁର, ଲଭର୍‌କେ ବାଧ୍ୟ ଛାଡ଼ବୁ ରେ। ମୋର୍ ସାଙ୍ଗେ ତୁଇ ହେବୁ ସେଟିଂ। ଲଭର୍‌କେ ଛାଡ଼ି କରି ରେ ରାଜା, ତୋର୍ ସାଙ୍ଗେ ମୁଇଁ ହେଇଗଲି ସେଟିଂ। ତୋର୍ ଲଭର୍ ନୁ ତତେ ଛଡ଼ାଲି ରେ। ମୋର୍ ସାଙ୍ଗେ କଲି ରେ ସେଟିଂ। ମୋର୍ ଲଭର୍‌କେ ଛାଡ଼ି କରି ରେ ରାଜା, ତୋର୍ ସାଙ୍ଗେ ମୁଇଁ ହେଇଗଲି ସେଟିଂ। ये सब क्या देखना पड़ रहा है? अच्छा है मैं अंधा हूँ।